ହ୍ୟାଲୋ ଫ୍ରେଣ୍ଡସ୍, ହାଏ, ଜୁହାର। ମୁଇଁ ରୀମା, ମୋର୍ ଓଡ଼ିଆ ବ୍ଲଗ୍ ରୀମା ୟୁଟ୍ୟୁବ୍ ଚ୍ୟାନେଲ୍କେ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ଆଉ ଆମେ ବି ସମସ୍ତେ ଭଲ୍ ଅଛୁଁ। ଆମର୍ ଗାଁରେ ଯେନ୍ ନାମ୍ ବସିଥିଲା, ଆଜିକା ସେ ନାମ୍ ବଢ଼ୁଛେ। ତ ଫ୍ରେଣ୍ଡସ୍, ଆଜ୍ ପୂର୍ଣ୍ଣାହୁତି ବି ହେବା, ସେଟା ବି ମୁଇଁ ଆପଣମାନଙ୍କୁ ସେୟାର କରମି। ଆଉ ଆପଣମାନେ ଖାଲି ଭାବୁଥିବେ ଯେ ଖାଲି ନାମ୍ର ଭିଡ଼ିଓ ଦଉଛନ୍ ବୋଲିକରି, କିନ୍ତୁ କାଁ କର୍ମା, ଦୁହି ପଡ଼ାରେ ନାମ୍ ବସ୍ଲା, ଦୁହି ସାଇଡ଼୍କେ ଆମେ ଯାଏସୁଁ, ମଝିରେ ଅଛୁଁ ବେଲେ ହେଥିର୍ଲାଗି ସବୁ ଭିଡ଼ିଓ ଟିକେ ଟିକେ ଆପଣମାନଙ୍କୁ ଦେସିଁ ବୋଲିକରି ସବୁ ଭିଡ଼ିଓମାନେ ଟିକେ ଟିକେ ଆପଣମାନଙ୍କୁ ଦେଲି। ଆରୁ କଲିଯୁଗରେ ତ ମୁକ୍ତି ପାଇବାର୍ ଲାଗି ହେଲେ ନାମ ସଂକୀର୍ତ୍ତନ ହିଁ ସାର୍ ଏ, ସେଥିର୍ଲାଗି ବୋଲିକରି ମୁଇଁ ଆପଣମାନଙ୍କୁ ବି କିଛି କିଛି ଆଗକେ ଭିଡ଼ିଓ ଦେମି ଆଉ ଦେଖାମି। ତ ଫ୍ରେଣ୍ଡସ୍, ଇହାଛିନି ଆମେ ଇଟା ଦର୍ଶନ କରି ଯାଉଛୁଁ, ଆସୁନ୍ ଦେଖମା। ଦେଖୁନ୍ ଫ୍ରେଣ୍ଡସ୍, ଇଟା ପୂଜା ଚାଲିଛେ।